ଖୋର୍ଦ୍ଧା ବଲାଙ୍ଗୀର ରେଲ ପ୍ରୋଜେକ୍ଟକେ ନେଇକରି ଆଶା ଆର୍ ଆଶଙ୍କା ନେ ଲୁକେ। 6 ବଛର ଲାଗି ରାଜ୍ୟ ସରକାର ଆର୍ ରେଲ ବିଭାଗ ଭିତରେ ହେଇଥିଲା ଏମଓୟୁ। ଜୁନ୍ 2021କେ ସଏଲା ଚୁକ୍ତି। କେନ୍ତା ଆଗକେ ବଢ଼ବା କାମ, ସେ ନେଇକରି ଉଠୁଛେ ପ୍ରଶ୍ନ। ଇହାଦେ ବି ଅଧାଥି ଲଟକିଛେ ପ୍ରୋଜେକ୍ଟ। ରେଢ଼ାଖୋଲନେ ପିଟି ମାଷ୍ଟର ଚାକିରି ଦେବାର୍ଥି ଘପଲାତି ଅଭିଯୋଗ। ନକଲି ମେଟ୍ରିକ ସାର୍ଟିଫିକେଟ ଦେଇ ହେଇଛନ୍ ମାଷ୍ଟର। ତିନ୍ ଜଣଙ୍କର ବିରୋଧନେ ଥାନାନେ ମାମଲା ରୁଜୁ। କେନ୍ଦ୍ରର ସ୍କ୍ରାପ ପଲିସି ଉତାରୁ ରାଜ୍ୟ ପରିବହନ ମନ୍ତ୍ରୀଙ୍କର ଘୋଷଣା, ଆଉ ନାଇଁ ଚଲେ 15 ବଛର ପୁରୁଣା ଗାଡ଼ି। ରାଜ୍ୟେ ଏନ୍ତା ଲକ୍ଷାଧିକ ଗାଡ଼ି ଥିବାର ସୂଚନା ଦେଲେ ପଦ୍ମନାଭ ବେହେରା। ବଦଲିଲା ଓଡ଼ିଶା ପୁଲିସର ଇମର୍ଜେନ୍ସି ନମ୍ବର। ଇନୁ ଆଗକେ 100 ବଦଲା 112କେ ହେବା ଡାଏଲ। ବିପଦ ବେଲେ ନୂଆ ନମ୍ବରନେ କଲ୍ କରବାର୍କେ ଲୁକ୍କୁ ପରାମର୍ଶ ଦେଲା ଓଡ଼ିଶା ପୁଲିସ। ବରହାଗଡ଼ା କୃଷକ ବଜାରକେ ଆରଏମସି ସାଙ୍ଗେ ମିଶାବାର ନିଷ୍ପତ୍ତିକେ ବିରୋଧ। କଲେକ୍ଟର ଅଫିସ ଯାଇକରି ଦାବିପତ୍ର ଦେଲେ ବହୁତଟେ ଚାଷୀ। କୋଲ୍ଡ ଷ୍ଟୋରେଜଟେ ବନାବାର ଲାଗି ଭିଲ୍ କଲେ ଦାବି। ଆର୍ ମେନ୍ ଆର୍ ୱିମେନ୍ ହକି ଟିମ୍କେ ସ୍ୱାଗତ ଲାଗି ଜୋରଦାର ପ୍ରସ୍ତୁତି। ଅଲିମ୍ପିକନେ ସାମିଲ ହକି ଟିମ୍ ହେବେ ସମ୍ମାନିତ। ଆଏବାର କାଏଲ ରାଜ୍ୟ ସରକାରଙ୍କର ତରଫୁ ସ୍ପେଶାଲ ପ୍ରୋଗ୍ରାମ। ସିଆଡ଼େ ଦିଲ୍ଲୀନେ ଖିଲାଡ଼ିଙ୍କର ସାଙ୍ଗେ ବ୍ରେକଫାଷ୍ଟ କଲେ ମୋଦି। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ତିଶି। ଆଜ୍ ନଜର ପକାମା ପୂରା ଖବର ଉପରେ। ଓଡ଼ିଶା ଆସବେ ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ। ଟ୍ରେନ୍ ଥି ବୁଲବେ ଅଧା ରାଏଜ୍। ତାରିଖ ଜନା ନାଇଁ ଥିଲେ ବି ପ୍ରସ୍ତୁତି ଚଲେଇଛେ ରେଲ ବିଭାଗ। ହେଥିର୍ ଲାଗି ରେଲ ମନ୍ତ୍ରୀଙ୍କୁ ନିଜର ଏରିଆର ଦାବି ଜନାବାର ଲାଗି ପ୍ରସ୍ତୁତ ଭିନ୍ ଭିନ୍ ସଂଗଠନ ଆର୍ ପଲିଟିକାଲ ପାର୍ଟି। ଏନ୍ତା ବେଲକେ ଖୋର୍ଦ୍ଧା ବଲାଙ୍ଗୀର ରେଲ ପ୍ରୋଜେକ୍ଟକେ ନେଇକରି ସାମନାକେ ଆସିଛେ ଜରୁରୀ ତଥ୍ୟ। 6 ବଛର ଭିତରେ କାମ ସାରବାର ଲାଗି ରାଜ୍ୟ ସରକାର ଆର୍ ରେଲ ବିଭାଗ ଭିତରେ ହେଇଥିବାର 50-50 ଚୁକ୍ତିର ସମୟ ସରି ଯାଇଛେ। ହେଲେ ଅଧା ପନ୍ତ୍ରିଆ ହେଇକରି ପଡ଼ିଛେ ରେଲୱେ ପ୍ରୋଜେକ୍ଟ କାମ। ଓଡ଼ିଶା ଆସବେ ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ। ଟ୍ରେନ୍ ଥି ବୁଲବେ ଅଧା ରାଏଜ୍। ହେଲେ ମନ୍ତ୍ରୀଙ୍କର ଆସବାର ଆଘନୁ ବଲାଙ୍ଗୀର ଖୋର୍ଦ୍ଧା ରେଲ ପ୍ରୋଜେକ୍ଟ ଉପରେ ଜରୁରୀ ତଥ୍ୟ ରଖିଛନ୍ ସୂଚନା ଅଧିକାର କର୍ମୀ ହେମନ୍ତ ପଣ୍ଡା। ଆରଟିଆଇ ତଥ୍ୟ କହୁଛେ, ବଲାଙ୍ଗୀର ଖୋର୍ଦ୍ଧା ରେଲ ଲାଇନର 112ନୁ 289 ତକ୍ ରେଲୱେ ଟ୍ରାକ୍ ବନାବାର ଲାଗି ରାଜ୍ୟ ସରକାର ଆର୍ ରେଲ ବିଭାଗ ଭିତରେ ଗୁଟେ 6 ବଛରର ଏମଓୟୁ ହେଇଥିଲା। 20 ଜୁଲାଇ 2015ନେ ହେଇଥିବାର ଇ 50-50 ଏମଓୟୁ ହିସାବେ ପ୍ରୋଜେକ୍ଟର 50% ରାଜ୍ୟ ସରକାର ଆର୍ ବାକି 50% ଖର୍ଚ୍ଚା ରେଲ ବିଭାଗ ଉଠାବେ। ଖାଲି ସେତ୍କି ନାଇଁ ସେ, ରାଜ୍ୟ ସରକାର ମାହାଲିଆ ଥି ଜମି ଭିଲ୍ ଦେବେ। ଏନ୍ତା ଥି ଜୁନ୍ 2021 ଭିତରେ କାମ ସରି ଯିବାର କଥା। ହେଲେ ଇହାଦେ ଭିଲ୍ ପ୍ରୋଜେକ୍ଟ ଅଧା ପନ୍ତ୍ରିଆ ହେଇ ପଡ଼ିଥିଲା ବେଲକେ ଜମି ଅଧିଗ୍ରହଣ ଭିଲ୍ ନାଇଁ ସରି, ଯାହା ଲାଗି ରେଲମନ୍ତ୍ରୀଙ୍କର ଆସବାର ଆଘନୁ ରେଲୱେ ପ୍ରୋଜେକ୍ଟ କାମ ସାରବା ଲାଗି ଦାବି କରିଛନ୍ ସୂଚନା ଅଧିକାର କର୍ମୀ। ସିଆଡ଼େ ଏମଓୟୁ ସମୟ ସରିଯିବାର ବାବଦେ ମୁଖ୍ୟମନ୍ତ୍ରୀଙ୍କୁ ଜନାବେ ବୋଲି କହିଛନ୍ ମନ୍ତ୍ରୀ ସୁଶାନ୍ତ ସିଂ। ବର୍ତ୍ତମାନ ଜମି ଅଧିଗ୍ରହଣ ସମ୍ପୂର୍ଣ୍ଣ ହୋଇନାହିଁ ଏବଂ 112 କିଲୋମିଟରରୁ 289 କିଲୋମିଟର ଯାହା ରହିଛି, ତାହା କେବଳ ସେତିକିରେ ରହିଛି। ବାକି ଅନ୍ୟ ଯାହା ରହିଛି ରେଳପଥର ଦୂରତାରେ 112ରୁ 289 କିଲୋମିଟର, ସେଇଥିରେ ରେଳପଥ ମଧ୍ୟ ବିଛା ହୋଇନାହିଁ। ତେଲ ନଦୀରେ ପୋଲ କାର୍ଯ୍ୟ ସମ୍ପୂର୍ଣ୍ଣ ହୋଇନାହିଁ ଏବଂ ରାଜିନାମା ସରିଯାଇଛି। ରେଲୱେ ମନ୍ତ୍ରୀଙ୍କୁ ନିଶ୍ଚୟ ଦାବି ରଖିବା ଯେ ଅତି ଶୀଘ୍ର ଏ କାମ ଯାହା ବି ମାନେ ଅସୁବିଧା ଅଛି, ତାକୁ ଦୂର କରିକିରି ସେ କାମକୁ ଶୀଘ୍ର ସମ୍ପୂର୍ଣ୍ଣ। ଯେହେତୁ ଏଇଟା ଗୋଟେ ବହୁତ ବର୍ଷ ହେଲା ପଡ଼ିକିରି ଅଛି, ରାଜ୍ୟ ସରକାରଙ୍କ ବି ଆନ୍ତରିକତା ଅଛି ବହୁତ ମୁଖ୍ୟମନ୍ତ୍ରୀକି, ଯୋଉଥିପାଇଁ କି ମାନେ ଚୁକ୍ତି କରିଥିଲେ ଆମେ 50-50 ଦେବୁ ବୋଲିକିରି, ଏବଂ ଯେହେତୁ ଇଣ୍ଟରେଷ୍ଟ ନଥିଲେ ସେ କରିନଥାନ୍ତେ, ଏବଂ ତାଙ୍କୁ ସେ କଥାଟା ରିମାଇଣ୍ଡ କରିକିରି ଏ ଉପରେ ପଦକ୍ଷେପ ନେବା ପାଇଁ ମୁଖ୍ୟମନ୍ତ୍ରୀଙ୍କୁ ମୁଁ ଅନୁରୋଧ କରିବି। ଇଷ୍ଟ କୋଷ୍ଟ ରେଲ ବିଭାଗର ତଥ୍ୟ ହିସାବେ ଖୋର୍ଦ୍ଧା ଆଡୁ 112 କିଲୋମିଟର ତକ୍ ରେଲ ଲାଇନକେ ରେଲ ବିଭାଗ ବନଉଛେ। ଖୋର୍ଦ୍ଧାନୁ ନୟାଗଡ଼ ତକ୍ 65 କିଲୋମିଟର ଟ୍ରେନ୍ ଭିଲ୍ ଯିବାର ଆବାର କରୁଛେ। ଇଆଡ଼େ ବଲାଙ୍ଗୀର ଆଡୁ 19 କିଲୋମିଟର ବିଛୁପାଲି ତକ୍ ରେଗୁଲାର ଟ୍ରେନ୍ ଚାଲୁଛେ। ବିଛୁପାଲିନୁ ଖୋର୍ଦ୍ଧା 238 କିଲୋମିଟର ଟେଣ୍ଡର ପ୍ରକ୍ରିୟା ସରିଯାଇଛେ। ହେଲେ ଏମଓୟୁ ହିସାବେ ପହେଲା 2 ବଛର 6 ମାସ ଭିତରେ ରାଜ୍ୟ ସରକାର ସବୁ ଜମି ଦେଇଦେବାର କଥା। ଜମି ଦେବାର ପ୍ରକ୍ରିୟା ସରି ନାଇଁ ଥିବାନୁ ଠିକନା ସମୟନେ ପ୍ରୋଜେକ୍ଟ ସରି ନାଇଁ ପାରବାର ବୋଲି ତଥ୍ୟ ରଖିଛେ ଇଷ୍ଟ କୋଷ୍ଟ ରେଲ ବିଭାଗ। ଚୁକ୍ତିଟା ତ ସେମାନେ କରିଛନ୍, କିନ୍ତୁ ଆଜି ପର୍ଯ୍ୟନ୍ତ ସେ ଚୁକ୍ତି ବାବଦରେ ନବୀନ ପଟ୍ଟନାୟକ ମଧ୍ୟ ଚୁପ୍ ରହି ଦଉଛନ୍। ସେ ଯେନ୍ ତାଙ୍କର ଜମି ଅଧିଗ୍ରହଣ, ଜମିଟା ଫ୍ରି ଦେମୁ ଆଉ ଯେତ୍କି ଖର୍ଚ୍ଚ ହେବା ଅଧା ଦେମୁ ବୋଲିଥିଲେ, ସେ ବାବଦରେ କୌଣସି ହିସାବର ଇଛନକା ସେମାନେ ଆଗକେ ନାଇଁ ଯିବାର। ଜମି ଅଧିଗ୍ରହଣ ଅତି ଶୀଘ୍ର କରିକରି ସେ ଦଉନ୍। ଇଟା କାଇଁଥିଲି ରାଜ୍ୟ ସରକାରର କାମ ଇଟା। ଚୁକ୍ତି ହେଇଥିଲା 6 ବରଷ ଭିତରେ କାମ ସରବା, ହେଲେ ଚୁକ୍ତିର ଅବଧି ସରିଗଲା, କାମ ରହିଗଲା। ଇହାଦେ ମନ୍ତ୍ରୀଙ୍କର ଗସ୍ତ ଆଘରୁ 50-50 ଚୁକ୍ତିକେ ନେଇକରି ଦ୍ୱନ୍ଦ୍ୱ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ସିଆଡ଼େ ଖୋର୍ଦ୍ଧା ବଲାଙ୍ଗୀର ରେଲୱେ ପ୍ରୋଜେକ୍ଟର ଏମଓୟୁ ସରବାର ଉପରେ ପରିବହନ ମନ୍ତ୍ରୀ ପଦ୍ମନାଭ ବେହେରା କାଣା କହୁଛନ୍, ଆସୁନ୍ ଶୁନମା। ଖୋର୍ଦ୍ଧା ବଲାଙ୍ଗୀର ରେଳ ପଥର ଷ୍ଟାଟସ୍ ତ ନାହିଁ, କାମ ଚାଲିଛି, କିନ୍ତୁ ଲ୍ୟାଣ୍ଡ ଆକ୍ୱିଜିସନ୍ କାମଟାକୁ ଯେତେ ଶୀଘ୍ର ଆମେ ସରାଯାଇ ପାରିଲେ, ଆମେ ଯେଉଁ ଆଶା କରୁଛୁ 2025 ଭିତରେ ଆମେ ତାକୁ ସାରିବା କଥା, ଚେଷ୍ଟା କରୁଛୁ। କିନ୍ତୁ ଲ୍ୟାଣ୍ଡ ଆକ୍ୱିଜିସନ୍ କାମ ପ୍ରାୟତଃ ସମାପ୍ତ ହେଲାଣି। ଆମେ ରିଭ୍ୟୁ କରିଥିଲୁ, ବସିଥିଲୁ, ଆଉ ଟିକେ ତାକୁ ଅଧିକ ଏକ୍ସପିଡାଇଟ୍ କରାଉଛୁ, ଯେମିତି ଖୁବ୍ ଶୀଘ୍ର ଲ୍ୟାଣ୍ଡ ଆକ୍ୱିଜିସନ୍ କାମଟା ସରିଲେ ତାପରେ ଆମର ଯେଉଁ ଭାରତ ସରକାର ଯାହା ଅନୁଦାନ ଦେଉଛନ୍ତି, ରାଜ୍ୟ ସରକାର ଯାହା ଅନୁଦାନ ଦେଉଛନ୍ତି, ମିଳିତ ଭାବରେ ସେ ତ କାର୍ଯ୍ୟକ୍ରମ ଚାଲିଛି, ସ୍ପିଡ୍ ଚାଲିଛି କାମ, କିଛି ଅସୁବିଧା। ଏମଓୟୁ ଟର୍ମ ସରିବାକୁ ଆସିଲାଣି, ଏମଓୟୁ ଯୋଉ ହେଇଥିଲା ସେ ଟର୍ମଟା ସରିଯାଇଛି। 2025 ପର୍ଯ୍ୟନ୍ତ ଅଛି ପା। ନକଲି ମେଟ୍ରିକ ସାର୍ଟିଫିକେଟ ଦେଇ ମାଷ୍ଟର ଚାକିରି ପାଇଥିବାର ଅଭିଯୋଗ। ତିନ୍ ଜଣ ମାଷ୍ଟରଙ୍କର ବିରୋଧନେ ଥାନାନେ ମାମଲା ରୁଜୁ ହେଇଛେ। ରେଢ଼ାଖୋଲନୁ ଏନ୍ତା ଘଟଣା ଦେଖବାର୍କେ ମିଲିଛେ। ଅଭିଯୋଗ କହୁଛେ, 2016ନେ ପିଟି ମାଷ୍ଟର ହିସାବେ ଚାକିରି ପାଇଥିବାର ତିନ୍ ଜଣ ମାଷ୍ଟରଙ୍କର 2021 ମସିହାନେ ସାର୍ଟିଫିକେଟ ଭେରିଫିକେସନ କଲା ବେଲକେ ନକଲି ବୋଲି ଜଣା ପଡ଼ିଥିଲା। ଘଟଣା ଉତାରୁ ଡିପିସି ମାଷ୍ଟରମାନକୁ ଶୋ କଜ୍ ନୋଟିସ ଦେବାର୍କେ କହିଥିଲେ। ହେଲେ ତାର୍ ଆଘନୁ ତିନ୍ ମାଷ୍ଟର ରିଜାଇନ ଦେଇ ଫେରାର ହେଇଯାଇଛନ୍। ସିଆଡ଼େ ସମ୍ବଲପୁର ଡିପିସି ଜାନୁଆରୀ ମାସେ ସେମାନକୁ ସସ୍ପେଣ୍ଡ କରିଥିଲେ। ହେନ୍ତା ରେଢ଼ାଖୋଲ ବିଓଙ୍କର ଅଧୀନେ ନକଲି ସାର୍ଟିଫିକେଟ ଥି ଚାକିରି ପାଇଥିବାର ତିନ୍ ଜଣ ମାଷ୍ଟର ଆର୍ ଦୁଇ ମାଷ୍ଟରଙ୍କର ନାଁ ଥି ଥାନାନେ ମାମଲା ରୁଜୁ ହେଇଥିବାର ରେଢ଼ାଖୋଲ ବିଓ କହିଛନ୍। ସାର୍ ଦେଖନ୍ତୁ, ଆମର ଇଏ ଡିପିସିଙ୍କର ଚିଠି ହିସାବରେ ଆମକୁ ଯେଉଁ ଆସିଥିଲା ବିଓ ଅଫିସକୁ, ଏମାନଙ୍କର ନାଁରେ ତିନି ଜଣଙ୍କର ଟିଚର ଫେକ୍ ସାର୍ଟିଫିକେଟ୍ ବାହାରିଲା ପରେ, ମେଟ୍ରିକୁଲେସନ୍ ଫେକ୍ ସାର୍ଟିଫିକେଟ୍ ବାହାରିଲା ପରେ ତାଙ୍କ ଏଗେନଷ୍ଟରେ ଏଫଆଇଆର୍ ଦର୍ଜ କରବା ଲାଗି ସେମାନେ ଗୋଟେ ଚିଠି ଆମକୁ ଦେଇଥିଲେ। ସେଇ ବଳରେ ଆମେ ଯାଇକିରି ଥାନାରେ ଏଫଆଇଆର୍ ଦର୍ଜ କରିଛୁ, ରେଢ଼ାଖୋଲ ଥାନାରେ। ଗତ 12/8/2021ରେ ରେଢ଼ାଖୋଲ ବିଇଓଙ୍କ ରିପୋର୍ଟ ଉପରେ ଗୋଟେ କେସ୍ ହେଇଛି, ଯେଉଁଟାକି ତାଙ୍କର ଯେଉଁ ଫିଜିକାଲ୍ ଟ୍ରେନିଂ ଟିଚର୍ ଗୁଡ଼ାକ ଯେଉଁ ଆପଏଣ୍ଟମେଣ୍ଟ ହେଇଥିଲେ, ସେମାନଙ୍କର ଏଚଏସସି ସାର୍ଟିଫିକେଟ୍ ଗୁଡ଼ାକ ଫର୍ଜରୀ ଜଣାପଡ଼ିଛି। ସେମାନେ ଭେରିଫାଏ କଲା ପରେ ପୋଲିସ ଷ୍ଟେସନରେ ରିପୋର୍ଟ ଦେଇଛନ୍ତି ଏବଂ ଆମେ ତିନି ଜଣଙ୍କ ବିରୁଦ୍ଧରେ ଗୋଟେ କେସ୍ ରୁଜୁ କରିଛୁ। ଆଉ ବି ଯଦି କିଛି ଅନ୍ୟମାନେ କେହି ଇନଭଲ୍ଭ ଥିବେ, ଆଉ କାହାର ଫର୍ଜରୀ ସାର୍ଟିଫିକେଟ୍ ବାହାରିବ, ଆମେ ତାର ତଦନ୍ତ କରିବୁ। ରାଏଜ୍ନୁ ହଟବା ପୁର୍ନା ଗାଡ଼ି। 15 ବଛରନୁ ଜହ ବଛର ପୁର୍ନା ଗାଡ଼ି ରାସ୍ତାନୁ ହଟବା ବୋଲି ପରିବହନ ମନ୍ତ୍ରୀ ପଦ୍ମନାଭ ବେହେରା କହିଛନ୍। ଇ ବାବଦେ ପ୍ରଧାନମନ୍ତ୍ରୀ ଅଗଷ୍ଟ 15ନେ ଘୋଷଣା କରିଛନ୍। ରାଏଜ୍ର ପରିବହନ ନୀତି କେନ୍ଦ୍ର ନୀତି ଦ୍ୱାରା ପରିଚାଲିତ ହେଉ ବୋଲିକରି କହିଛନ୍ ପରିବହନ ମନ୍ତ୍ରୀ ପଦ୍ମନାଭ। କେନ୍ଦ୍ର ଇ ନେଇକରି ଯେନ୍ ନିଷ୍ପତ୍ତି ନେବା, ରାଏଜ୍ ତାହାକେ ଚଲାବା। ଭାରତନେ 1 କୋଟି ଆର୍ ରାଏଜ୍ନେ ଲକ୍ଷାଧିକ 15 ବଛରନୁ ଜହ ବୟସର ଥିବାର ଗାଡ଼ି ରହିଛେ। କେନ୍ଦ୍ର ଯେନ୍ ସ୍କିମ୍ କରବା, ଆମେ କେନ୍ତା ଗ୍ରହଣ କରମୁ, ସେ ବାବଦେ କଥାବାର୍ତ୍ତା କରାଯିବା। କେତେ ପୁର୍ନା ଗାଡ଼ି ଅଛେ, ଆମର ପାସେ ଲିଷ୍ଟ ଅଛେ ବୋଲି କହିଛନ୍ ପରିବହନ ମନ୍ତ୍ରୀ। ଭାରତ ସରକାରଙ୍କର ହିସାବରେ କୋଟିଏ ପାଖାପାଖି ଗାଡ଼ି ଅଛି, ସେଥିରେ ବି ଆମର କିଛି ଲକ୍ଷ ଥିବ। ତେଣୁ ଯେଉଁ ନିୟମ କରିବେ, ସେ ନିୟମକୁ ଆମେ ଏଠି ପ୍ରଚଳନ କରିବୁ, କିଛି ଅସୁବିଧା ନାହିଁ। ମାନ୍ୟବର ପ୍ରଧାନମନ୍ତ୍ରୀ ଯେତେବେଳେ କହିସାରିଲେଣି, ଘୋଷଣା କରିସାରିଲେଣି ଅଗଷ୍ଟ 15 ଭଳିଆ ଦିବସରେ, ତେଣୁ ସେ କାର୍ଯ୍ୟକ୍ରମ ଆରମ୍ଭ ହେବ। ଆମେ ମଧ୍ୟ ସେଥିରେ, ରାଜ୍ୟ ସରକାର ବି ସେଥିରେ ସହଯୋଗ କରିବେ। 15 ବର୍ଷ ପରେ ତ ଯେଉଁ ଗାଡ଼ି ଗୁଡ଼ାକ ଅଛି, ପ୍ରାୟ ଯେଉଁଟା ଅନଫିଟ୍ ଗାଡ଼ି, ଯେଉଁମାନେ ଫିଟନେସ୍ ପାଇପାରୁନାହାନ୍ତି କି ପାଇପାରିବେ ନାହିଁ, ସେଥିକୁ ସେମାନେ ବାଦ ପଡ଼ିବେ ସେଥିରେ। ନୂଆପଡ଼ା ଜିଲ୍ଲା କୋମନା ପୁଲିସ ତିନ୍ ଜଣ ହାଇୱେ ଲୁଟେରାଙ୍କୁ ଗିରଫ କରିଛେ। ସୂଚନା କହୁଛେ, ଏନ୍ଏଚ୍ 353ର ଉଦ୍ୟାନବନ୍ଧ ଗାଁ ପାସେ ମାଲବୁହା ଟ୍ରକ୍‌ମାନକୁ ଲୁଟ୍ କରୁଥିଲେ ବଦମାସ। ଗଲା 13 ତାରିଖ ରାଏତ ବେଲକା ଉଦ୍ୟାନବନ୍ଧ ପାସେ ଟାକିଥିବାର ଗୁଟେ ଟ୍ରକ୍ ଡ୍ରାଇଭରକୁ ଭୁଜାଲି ଦେଖେଇକରି ଲୁଟ୍ କରି ତିନ୍ ଜଣ ଲୁଟେରା ଫେରାର ହେଇଯାଇଥିଲେ। ଇ ଘଟଣାର ତଦନ୍ତ କରି କୋମନା ପୁଲିସ ତିନ୍ ଜଣ ଲୁଟେରାଙ୍କୁ ଗିରଫ କରିଛେ। ଇତାର ସାଙ୍ଗେ ସେମାନଙ୍କର ଠାନୁ ଗୁଟେ ବାଇକ୍, ମୋବାଇଲ ଆର୍ 14,000 ଟଙ୍କା ଜବତ କରିଛେ। ଅଙ୍ଗନବାଡି କର୍ମୀ ବଛାନେ ଅନିୟମିତତା ଅଭିଯୋଗ। ଅଯୋଗ୍ୟ ପ୍ରାର୍ଥୀକେ ବାଛି ଯୋଗ୍ୟ ପ୍ରାର୍ଥୀଙ୍କୁ କାଟି ଦେଉଥିବାର ଅଭିଯୋଗ ହେଇଛେ। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ବ୍ଲକ ଲୁହାପଙ୍କ ବରସାହି ଗୋଷ୍ଠୀ କେନ୍ଦ୍ର ଅଙ୍ଗନବାଡି କର୍ମୀ ବଛାଥି ଅନିୟମିତତା ହେଇଥିବାର ଅଭିଯୋଗ ଆସିଛେ। ନେଇକରି ରେଢ଼ାଖୋଲ ସବ୍ କଲେକ୍ଟରକୁ ଭେଟି ଗୁଟେ ଅଭିଯୋଗ ପତ୍ର ଦେଇଛନ୍ ଅଲଗା ପ୍ରାର୍ଥୀମାନେ। ଇତାର ସାଙ୍ଗେ ତଦନ୍ତ କରି କାର୍ଯ୍ୟାନୁଷ୍ଠାନ ନେବାର ଲାଗି ଦାବି କରିଛନ୍ ଅଲଗା ପ୍ରାର୍ଥୀମାନେ। ସାଡେ ତଦନ୍ତ କରି ପଦକ୍ଷେପ ନିଆଯିବା ବୋଲି କହିଛନ୍ ସବ୍ କଲେକ୍ଟର। ଆମର ଅଭିଯୋଗ ଏଇଆ ଯେ ଆମେ ଯେଉଁ ଅଙ୍ଗନବାଡ଼ି ପ୍ରାର୍ଥିନୀମାନେ ପକେଇଥିଲୁ ଅଙ୍ଗନବାଡ଼ି କେନ୍ଦ୍ର ପାଇଁ, ସେଇ ପ୍ରାର୍ଥିନୀ ଯେଉଁ ମାର୍କ ଲିଷ୍ଟରେ ଯେଉଁ ଅଧିକ ମାର୍କ ଥିବ, ସେ ହିଁ ସିଲେକ୍ସନ୍ ହେବ। କିନ୍ତୁ ସେ କମ୍ ମାର୍କ ପାଇ ସେ ସିଲେକ୍ସନ୍ ହେଇଛି। ଛଅ ଜଣ ଯେ ଜଣେ ଲୁହାପଙ୍କ ପଞ୍ଚାୟତର ଥିଲେ, ସେମାନଙ୍କୁ ବୋଧେ କାଟି ଦିଆହେଲା, ଆମେ ଜାଣିନୁ ସେ କଥା। ଆମେ ପାଞ୍ଚ ଜଣ କ୍ୟାଣ୍ଡିଡେଟ୍ ଥିଲୁ ୱେଷ୍ଟ ଟାଉନ୍ ଝୁଲିର। ହଁ, ଏବେ ତ ଆପଣଙ୍କ ସାମ୍ନାରେ ସେ ହସ୍ତଗତ କଲେ ମୁଁ ପାଇଛି। ଦେଖିବି ସେଇଟା କ'ଣ ହେଇଛି, ସେଇଟା ଇନକ୍ୱାରି କରିକି ଯାହା ପଦକ୍ଷେପ ନିଆହେବ। ନାଇଁ, ନାଇଁ, ସେଇଟା ସେମିତି ନୁହଁ। ଯାହା ଏଜ୍ ପର୍ ଗାଇଡ଼ଲାଇନ୍ ଯାହା ଅଛି, ଯେତିକି ଆପ୍ଲିକାଣ୍ଟ ଥିଲେ ସେ ଭିତରେ ସମସ୍ତଙ୍କର ମାର୍କ କମ୍ପେୟାର କରାହେଇଥିବ। ଯାହାର ହାଏଷ୍ଟ ମାର୍କ ରହିଥିବ, ଆକର୍ଡ଼ିଂଲି ତାକୁ ସିଲେକ୍ଟ କରାହେଇଥିବ। ସେଇଟା ଗାଇଡ଼ଲାଇନ୍ ଭାୟୋଲେନ୍ସ କରାହେଇଥିବ। ସେଇଟା ଦେଖି ଇନକ୍ୱାରି କଲେ ଜଣାପଡ଼ିବ। ବରଗଡ଼ ସବ୍ ଡିଭିଜନ ବରହାଗୋଡ଼ା ଠାନେ ଚାଲିଥିବାର କୃଷକ ବଜାରକେ ବରଗଡ଼ ସହର ଭିତରେ ନୂଆ କରି ବନିଥିବାର କୃଷକ ବଜାରନେ ଉଠେଇ ଆନବାରକେ ବିରୋଧ କରିଛନ୍ ଚାଷୀ। ଇନେକରି ବହୁତ ଚାଷୀ କଲେକ୍ଟରଙ୍କର ଅଫିସ ଯାଇକରି ଦାବିପତ୍ର ଭିଲ୍ ଦେଇଛନ୍। ସେରେ କଲେକ୍ଟରଙ୍କର ସାଙ୍ଗେ କଥା ହେଇକରି ସମାଧାନର ବାଟ ବାହାର କରାଯିବା ବୋଲି କହିଛନ୍ ଏଡିଏମ୍। ହେଲେ ଚାଷୀ କାଁଯେ ମନା କରୁଛନ୍, ଯଦି ବଜାର ଉଠିଯିବା ବେଲେ କାଣା ହେବା ଅସୁବିଧା, ସେ ନେଇକରି ଦେଖମା ଇ ରିପୋର୍ଟ। କଲେକ୍ଟର ଅଫିସ ଆଘାଡ଼େ ଚାଷୀଙ୍କର ବିକ୍ଷୋଭ। ଇମାନଙ୍କର ଦାବି, ବରଗଡ଼ ବରହାଗୋଡ଼ା ଠାନେ ଥିବାର ପରିବା ମାର୍କେଟକେ ଉଠା ନାଇଁ ଯାଉ। ଇ ପରିବାର ବଜାରକେ ଜିଲ୍ଲା ପ୍ରଶାସନ ଆରଏମସିକେ ଉଠେଇ ନେବାର ଲାଗି ନିଷ୍ପତ୍ତି ନେଇଛେ। ଇତାକେ ବିରୋଧ କରି ବରହାଗୋଡ଼ା, ଛମୋଟା, ତିଲପାଲି ମେତାର ଗାଁନୁ ବହୁତଟେ ଚାଷୀ ଆସି କଲେକ୍ଟରଙ୍କର ଅଫିସନେ ବଜାର ନାଇଁ ଉଠାବାର ଲାଗି ଦାବି ପତର ଦେଇଛନ୍। ଭିନ୍ ଭିନ୍ ଜିଲ୍ଲାନୁ ଇଠାନକେ ବେପାରୀ ଆସି ଚାଷୀଙ୍କର ପାସୁ ଠିକନା ଦାମ ଥି ପରିବା ଘିନି ନଉଛନ୍। ଏନ୍ତାଥି ବଜାର ଅଲଗା ଆଡ଼େ ମିଶାବାର ବଦଲେ ଗୁଟେ କୋଲ୍ଡ ଷ୍ଟୋରେଜର ବ୍ୟବସ୍ଥା କରି ଚାଷୀଙ୍କର ସୁବିଧା କରାଯାଉ ବୋଲି ଦାବି ହେଇଛେ। ସେଟାକେ ତାମାନେ ବରଗଡ଼କେ ଆନବାର କି ଆରଏମସିକେ ଯେନ୍ ନେବାର ଯୋଜନା କରୁଛନ୍, ସେ ଯୋଜନାରୁ ନିବୃତ୍ତ ରହୁନ୍, କଲେକ୍ଟରଙ୍କୁ ଆମେ ନିବେଦନ କରି ଆସିଛୁଁ। ସେ ଜାଗାରେ ଗାଁର ଲୋକମାନେ, ଚାଷୀ ପରିବାର ମାନେ ପରିବା ବିକି ଆସନ୍, ଆଉ ଗାଁର ଲୋକମାନେ ଆମେ ସେଟା ମ୍ୟାନେଜ୍ କରୁଛୁଁ। ସେନ ଗୋଟେ କମିଟି ଅଛେ। ଆମେ କଲେକ୍ଟରଙ୍କୁ ଫେର୍ ଥରେ ନିବେଦନ କରୁଛୁଁ ଯେ ଏଇ ପ୍ରକାର କାମରୁ ସେ ନିବୃତ୍ତ ରହୁନ୍, ଆଉ ସେ ଯଦି ପାରୁଛନ୍, ଚାଷୀମାନେ ଯଦି କିଛି କରବାର୍ ଲାଗି ଚାହୁଁଛନ୍, ତାହେଲେ ବରଗଡ଼ ଜିଲ୍ଲାରେ କୋଲ୍ଡ ଷ୍ଟୋରେଜର ବ୍ୟବସ୍ଥା କରୁନ୍। ଦେଖୁନ୍, ଆମେ ଚାଷୀମାନେ, ଆମେ ଯେନ୍ ଦୁଇ ପଇସା ଯେନ୍ ଆମେ ଭଲସେ ଏଠାନେ ବିକି ଭାଞ୍ଜିକିରି ଆମେ ନଉଛୁଁ, ଆମର୍ ଛୁଆ କୁଟୁମ୍କେ ଆମେ ପରିପୋଷଣ କରିପାରୁଛୁଁ, ଆମର୍ ଛୁଆ କୁଟୁମ୍ବ ଲାଗି ଯେନ୍ତା ଆମେ ଦୁଇ ପଇସା କମେଇକିରି ନେଇକରି ଆମର୍ କୁଟୁମ୍କେ ଆମେ ଭଲସେ ଆମେ ଯେନ୍ତା ଚଲେଇ ପାରୁଛୁଁ, ସେ ଜିନିଷଟା ଆମକୁ ଅସୁବିଧା ପଡ଼ବା। ଓ ଆମେ ଆରଏମସିକେ ଦେବାର୍କେ ଆମର୍ ଇଚ୍ଛା ନାଇଁନ, ଓ ଆରଏମସିକେ ଆମେ ଦେବାର୍କେ ପସନ୍ଦ ନାଇଁ କରବାର୍ ଆଜ୍ଞା। ବରଗଡ଼ ବରହାଗୋଡ଼ା ଠାନେ ରହିଛେ ଜିଲ୍ଲାର ସବୁନୁ ପୁରୁଣା ପରିବା ମାର୍କେଟ। ଆଘ ପାଣି ଛତ୍ରନେ ଇ ବଜାର ଚାଲୁଥିଲା ବେଲକେ ଇହାଦେ ବରହାଗୋଡ଼ା କେନାଲ ଛକେ ଚାଲିଛେ। ଇ ପରିବା ବଜାର ଚଲାବାର୍ ଲାଗି ଚାଷୀମାନକୁ ନେଇ ହେଇଛେ ଗୁଟେ କମିଟି। ଇ କମିଟି ବଜାରର ଦେଖରେଖ କରୁଥିଲା ବେଲକେ ଚାଷୀଙ୍କର ଠାନୁ 50 କେଜି ବସ୍ତା ପିଛା 2 ଟଙ୍କା 50 ପଇସା ନେଇଥେସନ୍। ଆର୍ ଇ ଟଙ୍କା ଥି ବଜାର ସଫା ସୁତରା ହେବାର ସାଙ୍ଗେ ଅଲଗା କାମ ଭିଲ୍ ହେସି। ଏନ୍ତାଥି ବଜାର ଆରଏମସି ଅଣ୍ଡରକେ ଗଲେ ବନେ ନୁକସାନ ହେବା ବୋଲି ଅଭିଯୋଗ କରିଛନ୍ ଚାଷୀ। ସିଆଡ଼େ କଲେକ୍ଟରଙ୍କର ସାଙ୍ଗେ କଥା ହେଇ ସରକାରୀ ନିୟମ ହିସାବେ ଚାଷୀଙ୍କର ସୁବିଧା କରାଯିବା ବୋଲି କହିଛନ୍ ଏଡିଏମ୍। ମୁଇଁ ଇନ ଅନୁରୋଧ କରୁଛେ ଜିଲ୍ଲାପାଳ ମହାଶୟାଙ୍କୁ ଯେ ଇ କାମ ଉପରେ କିଛି ହସ୍ତକ୍ଷେପ ନା କରବେ, ଆର୍ ଯଦି ପାରବେ ସହଯୋଗ କରୁନ୍ ଆମକୁ। ଆର୍ ଆମର ଚାଷୀମାନଙ୍କର ଦାବି ହଉଛେ ବରଗଡ଼ ଜିଲ୍ଲାରେ ଗୁଟେ ଶୀତଳ ଭଣ୍ଡାରଟେ ହେଲେ ଆମର ପନିପରିବାଟା ସୁରକ୍ଷିତ ରହେତା। ଦାବି ନା ଶୁନଲେ ଆମେ ରାସ୍ତାରେ ଓହ୍ଲାମୁ, ଆନ୍ଦୋଳନ କରବାର୍ ଲାଗି ଆମେ ପୁରା ରେଡି ଅଛୁ। ସେଟା ଆମେ ବସିକି କଲେକ୍ଟର ମ୍ୟାଡ଼ାମକୁ ମୁଁ ଜଣେଇବି। ବସିଲା ପରେ ଯାହା ନିୟମ ହିସାବରେ ଯାହା ପନ୍ଥା ବାହାର କରିବ, ସେ ହିସାବରେ ପରିଚାଳିତ କରାହେବ। ଏବେ ପର୍ଯ୍ୟନ୍ତ ତାଙ୍କୁ ମୁଁ ଜାଣିନି କି ଆମେ ଆମ ଆଡମିନିଷ୍ଟ୍ରେସନ ତରଫରୁ କିଛି ସେମିତି ଡାଇରେକ୍ସନ ଦିଆହେଇନି, କିନ୍ତୁ ପରବର୍ତ୍ତୀ ମୁହୂର୍ତ୍ତରେ ଯାହା ତାଙ୍କ ସାଙ୍ଗରେ ଡିସ୍କସନ୍ ହେଲା ପରେ ଏବଂ ଯାହାର ଗଭର୍ଣ୍ଣମେଣ୍ଟର ନିୟମ ବିଧି ମୁତାବକ ଯାହା ହେବ, ସେ ଆଲୋଚନା ପର୍ଯ୍ୟାଲୋଚନା ପରେ ତାକୁ ବ୍ୟବସ୍ଥା କରାହେବ। ବରଗଡ଼ନୁ ଦୀପକ ଶର୍ମାଙ୍କ ରିପୋର୍ଟ, ଓଟିଭି। ନାଇଁ ମିଲବାର ସାର, ଫସଲ ଅମଲ ସମୟନେ ଚାଷୀଙ୍କୁ ଘାରୁଛେ ୟୁରିଆ ସାର ଅଭାବର ଚିନ୍ତା, ଯେନ୍ଥିର୍ ଲାଗି ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳର କେତନି କେତେ ଚାଷୀ ସରକାରୀ ଦାମନୁ ଜହ ଦାମ ଥି ୟୁରିଆ ସାର ଘିନୁଥିବାର ଅଭିଯୋଗ ହେଇଛେ। ପହଲେ ବର୍ଷା ଲାଗି ଚାଷବାସ ଠିକ୍ ସେ ନାଇଁ ହେଇପାରିଲା, ଆର୍ ବର୍ଷା ହେଲା ଉତାରୁ ଇହାଦେ ଯେତ୍କି ଅଧେ ଚାଷ ହେଇଛେ, ସେ ଏଥିର୍ ଲାଗି ଦରକାର ହିସାବେ ନାଇଁ ମିଲବାର ସାର। ଏନ୍ତା କି ବାର ବାର ପ୍ରଶାସନ ପାସେ ଅଭିଯୋଗ କଲା ଉତାରୁ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବା ଲୁକେ ଅଭିଯୋଗ କରିଛନ୍। ଆର୍ ଆଡ଼େ ବିଇଓ କହିଛନ୍, ଲିଖିତ ଅଭିଯୋଗ ଆଇଲେ ପୁରା ଘଟଣାର ଖୋଲତାଡ଼ ହେବା, ସେ ଅନୁସାରେ କାର୍ଯ୍ୟାନୁଷ୍ଠାନ ହେବା। ସରକାର ଆଜ୍ଞାକୁ ଅନୁରୋଧ କରୁଛେ ମୁଇଁ, ଦେଖୁଁ ତ ଆମେ ସାର୍ ଫାର୍ ଗୁଡ଼ାକ ନାଇଁ ପାଇବାର୍କେ, ବିଲକୁଲ ନାଇଁ ପାଇବାର୍କେ। ଯଦି ବି ପାଇଲୁଁ, 500ରେ ପାଉଛୁଁ। କେତେବେଲେ କେନ ଯଦି ପାଇମୁ ବୋଲେ 500ରେ, ଧାନ୍ ପାନ୍ ବିକି ବି ନାଇଁ ପାରବାର୍କେ। ୟୁରିଆର ଯେତିକି ଆବଶ୍ୟକତା ଥାଏ, ତାର 25% କେବଳ ମୂଳ ସାର ହିସାବରେ ଦିଆଯାଏ ରୋଇଲା ବେଳେ। ସେଇ କାରଣରୁ ଟିକେ ହୁଏତ ସାମୟିକ ଭାବରେ ସର୍ଟେଜ୍ ଦେଖାଯାଇପାରେ। କିନ୍ତୁ ତା ସତ୍ତ୍ୱେ ଯଦି କିଏ କଳାବଜାରୀ କରୁଛି, 10-40 ଅଧିକା ନେଉଛି, ସେଇଟା ଧର୍ତ୍ତବ୍ୟ ଅପରାଧ। ବର୍ଷା ପାଏନ୍‌କେ ସୋଚି କରି ଚାଷ୍ କାମ୍ ଥି ବ୍ୟବହାର କରବା ଲାଗି କୋଟି କୋଟି ଟଙ୍କା ଖର୍ଚ୍ଚାନେ ବନିଛେ ଡ୍ୟାମ୍। ବଛର ବଛର ଧରି କେନାଲର ଯତନ ନାଇଁ ହେବାରନୁ ଇହାଦେ ପଟୁ ମାଏଟ୍ ମଇଲା କଚରା ପଡ଼ି ଡ୍ୟାମ୍‌ର ଶାଖା କେନାଲ ଥି ପାଏନ୍ ନାଇଁ ଆସବାର, ଯାହା ଲାଗି ଇ ବଛର ଚାଷ୍ କାମ୍ ଡେରି ହେଉଥିବାର ଅଭିଯୋଗ କରିଛନ୍ ସମ୍ବଲପୁର ଜିଲ୍ଲା ରେଢ଼ାଖୋଲର ବହୁତଟେ ଚାଷୀ। ଇ ନେଇକରି ବାର ବାର ଅଭିଯୋଗ ହେଉତାରୁ ଭିଲ୍ ପ୍ରଶାସନ ତୁନ୍ ପଡ଼ିଥିବାର ଭିଲ୍ ଅଭିଯୋଗ ହେଇଛେ। ହାତେ କୁଢ଼ି ଗଇଁତିକେ ଧରି କେନାଲ ସଫା କରୁଛନ୍ ଚାଷୀ। ଚାଷ୍ ଜମିକେ କେନ୍ତା ସୁବିଧାନେ ପାଏନ୍ ଯିବା ସେ ନେଇକରି କରୁଛନ୍ ଚେଷ୍ଟା। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ କେରାଣ୍ଡି ଡ୍ୟାମ୍‌ର ଶାଖା କେନାଲର ଏନ୍ତା ଅବସ୍ଥା। କ୍ଷୁଦ୍ର ଜଳସେଚନ ବିଭାଗ ତରଫୁ ଇ ଡ୍ୟାମ୍‌ଟା ବନଲା ଉତାରୁ ଚାଷୀଙ୍କର ଚାଷ ଜମିନେ ପାଏନ୍ ସମସ୍ୟା ଦୂର ହେଲା। ହେଲେ ବଛର ବଛର ଧରି କେନାଲ ମାନଙ୍କର ଯତନ ଅଭାବନୁ କେନାଲନେ ଠିକ୍ ସେ ପାଏନ୍ ନାଇଁ ଆସି ପାରବାର। ଆର୍ ଇ ବଛର ସମସ୍ୟା ବଢ଼ିଯିବାନୁ ପାଏନ୍ ପଞ୍ଚାୟତ କମିଟି ବିଭାଗୀୟ ଅଧିକାରୀଙ୍କର ପାସେ ଅଭିଯୋଗ କରିଥିଲେ। ହେଲେ ଭିଲ୍ କେନ୍ସି ଲାଭ ମିଲି ନାଇଁ ଥିବାନୁ ଏନ୍ତା ନିଜେ କେନାଲ ସଫା କରବାରକେ ବାଧ୍ୟ ହଉଛନ୍ ଚାଷୀ। କେନାଲ ପାଏନ୍ ସମସ୍ୟା ଲାଗି ଚାଷ୍ କାମ ବଡ଼ା ପଛେ ଥିବାର କହିଛନ୍ ଚାଷୀମାନେ। ଇଟା ଆଜ୍ଞା ଦେଖୁନ୍, ଆମର୍ ସୁଣ୍ଡିମୁଣ୍ଡା ମା ତାରିଣୀ ପାଣି ପଞ୍ଚାୟତ କେନାଲଟେ ଆସିଛି, ଶାଖା କେନାଲଟେ। ଆମେ ପ୍ରତ୍ୟେକ ବର୍ଷ ଅସୁବିଧା ସମ୍ମୁଖୀନ ହଉଛୁଁ। କେନାଲର ସଫା ସୁତର ନାହିଁ, ତାପରେ ପାଣି ଆସିପାରୁନାହିଁ, ଚାଷୀମାନେ ବହୁତ ହଇରାଣ ହରକତ ହଉଛୁଁ। ସେଥିର୍ଲାଗି ଆମେ ଆପଣଙ୍କୁ ନିବେଦନ କରୁଛୁଁ ଯେ କେନ୍ତି ୟାର ସୁବିଧା ହେଇପାରବା। ଆମେ ଏସଡିଓକୁ କହିଲୁ ଯେ ସଫା କରବାର୍ ଲାଗି, ଯେ ସାର୍ କହିଲେ କି ବର୍ତ୍ତମାନ ତ କିଛି ଫଣ୍ଡସ୍ ଆସୁନାହିଁ ସଫା ପାଇଁ, ଆଉ ଆପଣମାନେ ଦେଖୁନ୍ ଯେମିତି ସୁବିଧା ହେବା ହେନ୍ତି କରୁନ୍। ପାଣି ତ ନିହାତି ଦରକାର ଚାଷୀ, ତାପରେ ଲାଷ୍ଟକୁ ମଜବୁରି ହେଇକି ସେ ନିଜେ ମାନେ ସମସ୍ତେ ବାହାରିକି ଗୋଟେ ଆଲୋଚନା କରିକି ଆମେ ସବୁ ମିଶିକି ସଫା କରୁଛୁ। ମୁଁ ବି ନିଜେ ସଫା କରୁଛି, ମୋର ବି ଚାଷ ଅଛି। କ୍ଷୁଦ୍ର ଜଳସେଚନ ବିଭାଗ ତରଫୁ 1972 ମସିହା ଥି ବନିଥିଲା ଇ କେରାଣ୍ଡି ନାଲା ଡ୍ୟାମ୍। 23,556 ମିଟର କେନାଲ ଲାଗି ଯୋଜନା ଥିଲା ବେଲକେ ଏବ୍ ତକର ମାତ୍ର 20,000 ମିଟର ତକ୍ କେନାଲ ପାଏନ୍ ଯାଉଛେ। ଋତୁ ଚାଷ ଲାଗି 1014 ହେକ୍ଟର ଆର୍ ଡାଲ ଲାଗି 405 ହେକ୍ଟର ଜମିନେ ପାଏନ୍ ଯାଉଥିବାର ସରକାରୀ ରିପୋର୍ଟ ରହିଛେ। ହେଲେ ବିଭାଗ ଇ କେନାଲର ଯତନ ନାଇଁ କରବାନୁ ଚାଷୀ ଫି ବଛର ସମସ୍ୟାର ସାମନା କରୁଥିବାର ଅଭିଯୋଗ କରିଛେ ପାଏନ୍ ପଞ୍ଚାୟତ କମିଟି। ସିଆଡ଼େ ବଡ଼ା ଜଲଦି କେନାଲ ସଫା ହେବା ଆର୍ ଇତାର ସାଙ୍ଗେ ଆହୁରି ପାଞ୍ଚଟା ଶାଖା କେନାଲ 7 କିଲୋମିଟର ତକ୍ ବଢ଼ବା ଲାଗି ପ୍ରସ୍ତାବ କାମ ଶେଷ ଖେପେ ପହଞ୍ଚିଛେ ବୋଲି କହିଛନ୍ ବିଭାଗୀୟ ଏସଡିଓ। ଚାଷୀମାନେ ଆମକୁ ଆସିକି କହୁଛନ୍ ଯେ କେନ୍ତି କରମୁ ଆଜ୍ଞା, ପ୍ରେସିଡେଣ୍ଟ ତ ହେଲେ ଆଉ ଆମର ସୁବିଧା କରୁନ୍। ସେ ଆସିକିରି ଆମେ ଫେର୍ ଲୋକମାନଙ୍କୁ, ଚାଷୀମାନଙ୍କୁ ଲଗେଇକି ଟିକେ ସଫାସୁତୁରା କରିକି ପାଣି ନଉଛୁ। ଆଉ ଫେର୍ ଅବଜେକ୍ସନ୍ କରମୁ ଆମେ, ଏମଏସଡିଓକୁ ଯାଇକି କହିମୁ। ଏମଏସଡିଓକୁ ଯାଇକି ଥରେ କହିଥିଲୁ ଆମେ ସଭାପତି ଆଉ ସମ୍ପାଦକ, ସେମାନେ କହିଲେ କିଛି ଫଣ୍ଡ ଆସିନାହିଁ, ଆଉ କେନ୍ତି କାଁ କରବ ତମେ କର ବୋଲି କହିଲେ। ପାଣି ଏବେ ସବୁ ଜାଗା ମଝିରେ ଯେଉଁ କମ୍ ବର୍ଷା ଅଭାବରୁ ଏଇଟା ଡାଇଭର୍ସନ୍ ୱେର୍ ପ୍ରୋଜେକ୍ଟ। ବର୍ଷା ଅଭାବରୁ ଯେତିକି ଦୂର ଯାଏ 9 କିଲୋମିଟର ଯାଏ ପାଣି ଚାଲୁଥିଲା, ଯେତିକି ପାଣି ଆଭେଲେବୁଲ୍ ଥିଲା ଦେଉଥିଲୁ। ଏବେ ବର୍ଷା ହେଇଗଲାଣି, ଆମେ ଟେଲ୍ ପର୍ଯ୍ୟନ୍ତ ପୁଣି ପାଣି ଦେଇପାରିବୁ। ମାଇନର କେଉଁଠି ସଫା ଦରକାର ହେଉଛି, ସେଇଟା ଚାଷୀମାନେ କରିଦେଉଛନ୍ତି। ଯେଉଁଠି ମେଜର ଦରକାର ଅଛି, ଆମେ ସେଇଟା ଡିପାର୍ଟମେଣ୍ଟ ତରଫରୁ ଟେକ୍ ଅପ୍ କରୁଛୁ। ରେଢ଼ାଖୋଲରୁ ରମାକାନ୍ତ ମହାନନ୍ଦଙ୍କ ରିପୋର୍ଟ, ଓଟିଭି। ବରଗଡ଼ ଜିଲ୍ଲା ପଦମପୁର କଚେରୀ ସାମନାନେ ଡାକ୍ତର ଶଙ୍କର ରାମଚନ୍ଦାନୀଙ୍କର ଟଙ୍କିକିଆ କ୍ଲିନିକ୍ ଉଦ୍ଘାଟିତ ହେଇଯାଇଛେ। ଡାକ୍ତର ରାମଚନ୍ଦାନୀଙ୍କର ମା ଲାଜବନ୍ତୀ ରାମଚନ୍ଦାନୀ ଫିତା କାଟି କ୍ଲିନିକ୍‌ର ଉଦ୍ଘାଟନ କରିଛନ୍। ଇ କ୍ଲିନିକ୍‌ନେ ରୋଗୀମାନଙ୍କର ଠାନୁ ଫି ହିସାବେ ଟଙ୍କାଟେ ନେଇକରି ଦେହେ ଦେଖା ହେବା। ପହଲା ଦିନେ ପାଖାପାଖି 70 ଜଣ ତାଙ୍କର ଦେହେ ଦେଖାବା ଲାଗି ନାଁ ରେଜିଷ୍ଟର କରିଥିଲେ। ପଦମପୁରନେ ଡାକ୍ତର ଶଙ୍କର ରାମଚନ୍ଦାନୀଙ୍କର ଇ କ୍ଲିନିକ୍ ଖୁଲ୍ଲା ଉତାରୁ ସବୁ ମହଲନେ ପ୍ରଶଂସା କରବାର ସାଙ୍ଗେ ଶୁଭେଚ୍ଛା ମିଲିଛେ। ଦିନାଦୁ ଗଲେ ରାଖୀ ପୁନି। ତେବେ ଇଥିର୍ଲାଗି ରାଉରକେଲା ସେକ୍ଟର 16ର ଶ୍ରଦ୍ଧା ଅନୁଷ୍ଠାନର ଅନ୍ତେବାସୀମାନେ ଭିନ୍ ଭିନ୍ ରକମର ରାଖୀ ବନେଇଛନ୍। ଇଠାନର ପିଲାମାନେ ଭଲ୍ ହିସାବେ କଥା କହି ନାଇଁ ପାରବାର୍ କି ଶୁନି ନାଇଁ ପାରବାର୍, ହେଲେ ନିଜର କଲାର ଯାଦୁନେ ସମକୁ ଆଶ୍ଚର୍ଯ୍ୟ କରିଛନ୍। ଚାଉଲ, ଡାଏଲ, ସୂତାର ଭିନ୍ ଭିନ୍ ଘରର ସାମାନେ ସୁନ୍ଦର ସୁନ୍ଦର ରାଖୀ ବନେଇଛନ୍ ଇଠାନର ପିଲାମାନେ। ଆର୍ ଇ ରାଖୀମାନକୁ ବଜାରେ ବିକବାର ବ୍ୟବସ୍ଥା କରବାର ଟାର୍ଗେଟ ରହିଛେ। ରାକ୍ଷୀ ବି କାମ ଚାଲିଛି ଏବେ। ରାକ୍ଷୀ ପାଇଁ ସବୁ ଠିଆ ହେଉଛି। ଆଉ ଲୋକ ଆସିକି ରାକ୍ଷୀ ନଉଛି। ନିଶ୍ଚୟ ତାଙ୍କ ପାଖରେ ବହୁତ ଗୁଡ଼ାଏ ଅନ୍ତର୍ନିହିତ ଗୁଣ ଅଛି, ଯେଉଁଟାକି ଆମେମାନେ ହିଁ ଜାଣିପାରୁଛୁ। ଆଉ ତାର ତ ପ୍ରମାଣ ଆପଣ ନେଇସାରିଛନ୍ତି, ଦେଖୁଛନ୍ତି କେମିତି ସେମାନେ ରାକ୍ଷୀ ବନଉଛନ୍ତି, ବିଭିନ୍ନ ପ୍ରକାର ରାକ୍ଷୀ ବନଉଛନ୍ତି। ଆଉ ସେଇଟା ହିଁ ତାଙ୍କ ପାଖରେ, ସେମାନଙ୍କର ଇଚ୍ଛା ଶକ୍ତି ବହୁତ ଅଛି, ଯେଉଁଟାକି ଆମର ବି ଇଣ୍ଟରେଷ୍ଟ ବଢ଼ୁଛି କି ସେମାନଙ୍କୁ ଆମେ ଶିଖେଇକି କିଛି ଆଗକୁ ତାଙ୍କର ନିଜର ସମାଜରେ କେମିତି ତାଙ୍କର ନିଜର ସ୍ଥିତି କି ପରିଚୟକୁ ଆମେ ତାଙ୍କୁ ଦେଇପାରିବୁ। ଅଲିମ୍ପିକ୍ସରେ ଭାଗ ନେଇଥିବାର ମେନ୍ସ ଆର୍ ୱିମେନ୍ସ ହକି ଟିମ୍କେ ସ୍ୱାଗତ କରବା ଲାଗି ଓଡ଼ିଶା ତୟାର ରହିଛେ। ଦୁଇ ଦଲକେ ସମ୍ବର୍ଦ୍ଧନା ଦେବା ଲାଗି ରାଜ୍ୟ ସରକାର ସବୁ ବ୍ୟବସ୍ଥା କରିଛନ୍। ଏୟାରପୋର୍ଟନୁ ଭୁବନେଶ୍ୱର ଜାଭିୟର ଛକ୍ ତକ୍ ଖିଲାଡ଼ୀଙ୍କର ପୋଷ୍ଟର ଲଗା ହେଇଛେ। ଖିଲାଡ଼ୀଙ୍କୁ ସ୍ୱାଗତ ଲାଗି ହୋଟେଲମାନକେ ଭିଲ୍ ସବୁ ସୁବିଧା କରାହେଇଛେ। ଦୁହି ଦଲ ସକାଲର 11 ବଜେ ଏୟାରପୋର୍ଟନେ ପହଞ୍ଚିବେ। ଇତାର ଉତାରୁ ଦୁଇଟା ସ୍ପେଶାଲ ଭଲଭୋ ବସ୍ନେ କଡ଼ା ସୁରକ୍ଷା ଭିତରେ ହୋଟେଲ ସ୍ୟାଣ୍ଡି ଟାୱାରକେ ଅନାଯିବା। ବେଲବୁଡ଼ା 5 ବଜେ କଳିଙ୍ଗ ଷ୍ଟାଡିୟମ ଠାନେ ଫଟୋସୁଟ୍ କାର୍ଯ୍ୟକ୍ରମ ରହିଛେ। 6 ବଜେ ଲୋକସେବା ଭବନ କନଫରେନ୍ସନେ ଖିଲାଡ଼ୀଙ୍କୁ ସମ୍ବର୍ଦ୍ଧିତ କରାଯିବା। ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ କଳିଙ୍ଗ ଷ୍ଟାଡିୟମନେ ଖିଲାଡ଼ୀଙ୍କର ସାଙ୍ଗେ ଡିନର କରବାର କାର୍ଯ୍ୟକ୍ରମ ଭିଲ୍ ରହିଛେ। ତେବେ ଖିଲାଡ଼ୀଙ୍କର ଲାଗି ସ୍ପେଶାଲ ଆର୍ ଟେଷ୍ଟି ଖାନାର ମେନୁ ବନା ହେଇଛେ।